ଦେଖୁନ୍, ଆମେ ଯେନ୍ କହୁଛୁ, କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ ହୁଏ। ନାଇଁ ହୁଏ। ମାନେ ଲମ୍ବା 45 ମିନିମମ୍ ଆଉ 80 ରହେବା। ପରଫେକ୍ଟ ଯେନ୍ଟା ଲେନ୍ଥ। ପୁରା ପରଫେକ୍ଟ ଲେନ୍ଥ। 12 ହାତ ଯେନ୍ଟା। ଆଉ ଗୁଟେ ଛୋଟ ଜିନିଷ କହିଦେବା। ଗୁଟେ ଶାଢ଼ୀଟେ ଥିଲା 2 ସେଣ୍ଟିମିଟର କମ୍ ଥିବା ମାନେ। ହଁ। ଗୁଟେ ଶାଢ଼ୀଟେ ଥିଲା ତ ସେ ମ୍ୟାଡମ କହିଲେ, ଆଜ୍ଞା, ଆପଣ ଯେନ୍ଟା କହେସନ୍ ସେନୁ 2 ସେଣ୍ଟିମିଟର କମ୍, 1000 ଟଙ୍କା ରିଟର୍ନ କରିଦେବେ। ହେଇପାରବେ। କମ୍ କମ୍ ଦାମରେ ଇ ଟାଇପର ଶାଢ଼ୀ ମାନେ ଆପଣମାନେ ବହୁତ ହି ଖୋଜୁଥିଲେ। ଦେଖୁନ୍, ଏଟା ସବୁ ଲେଟେଷ୍ଟ ନୂଆ ନୂଆ ଭର୍ଜନ, ଏଟା ସବୁ ନୂଆ ନୂଆ କଲେକ୍ସନ ଆସିଗଲା। କଣ୍ଟିନ୍ୟୁ କରୁନ୍ ଲାଷ୍ଟ ଯାଏ, ବଜେଟ ଫ୍ରେଣ୍ଡଲି, ବହୁତ ହାଇ କ୍ୱାଲିଟି ଶାଢ଼ୀ ମାନେ ଦେଖବା। ଦେଖବା ଲାଗି ପାଇବେ। ଦେଖୁନ୍, ଆଜିର ଦେଖୁନ୍, ସବୁ ବଜେଟ ଫ୍ରେଣ୍ଡଲି। 3700। ଦେଖୁନ୍, ମାତ୍ର 3700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଥାଇକି ଦେଖୁନ୍, କେତେ ପରଫେକ୍ଟ ବୁନା ହେଇଛେ। ଆରେ। Red colour combination. Coffee red colour combination. ଏଟା ଆଞ୍ଚଲ ଦେଖୁନ୍। କମ୍ ଦାମକେ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ଆପଣମାନେ ଆଜିକା କପଡ଼ା କ୍ୱାଲିଟି ବି ବଢ଼ିଆ ରହେବା ଏଟା। ଯେନ୍ ଶାଢ଼ୀ ବି ମଗାବେ ଖୁସି ହେବେ। କପଡ଼ା କ୍ୱାଲିଟି ବି ବେଷ୍ଟ ରହୁଛେ। ତାର ଦାମ? 3700। ଦେଖୁନ୍, ମାତ୍ର 3700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସାଇନିଂ ବାଲା ସମ୍ବଲପୁରୀ ଶାଢ଼ୀରେ କଫି କଲର କମ୍ବିନେସନ। ବ୍ଲାକ୍ ବାଇ ଦିଶୁଥିବା, ବ୍ଲାକ୍ ନାଇଁ ସେ କଫି ଏ। ଆଞ୍ଚଲ ଦେଖିଲେ, ଏଟା ଦେଖୁନ୍ ପୁରା ବଡିଟା। ଆର ସାଇଡ୍ ଦେଖିଦେମା। କେତେ ବଢ଼ିଆ ଲାଗବା ଦେଖୁନ୍ ଶାଢ଼ୀଟା। ଏଟା ଆସବା 3300। 3300। ଦେଖୁନ୍, 3300 ଟଙ୍କାରେ ଆପଣମାନେ ନେଇପାରବେ ଏଇ ସୁନ୍ଦର କଲେକ୍ସନ ଯେ ଟିକେ ଜଲଦି ଜଲଦି ହିଁ ଅର୍ଡର କରିଦେବେ। 3200 ଟଙ୍କା। 3200 ଟଙ୍କା। ଠିକ୍। 3200। ମାତ୍ର ଦେଖୁନ୍, 3200 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀ ମିଲବା ବେଲେ ବାକି ଆଉ କାଣା ଲୋକ ଅର୍ଡର। ଏଟା ବି 3000, ଏଟା 4000 ଟଙ୍କା ଅଛି। ଓନ୍ଲି 4000। ଏ ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ଆସିବା। ଆପଣ ବ୍ଲାଉଜ ପିସ୍ ଥାଇକି ଦେଖୁନ୍, 4000 ଟଙ୍କା। ଦେଖୁନ୍, ତିନିଟା ଡିଜାଇନ ଅଛି ଗୁଟେ ଶାଢ଼ୀ, ଦେଖୁନ୍, ତିନି କିସମ। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରକେ ପହଞ୍ଚିଲୁ ବରଗଡ଼ ସହରର ନିହାରିକା ମେହେର ନାନୀକର ଦୁକାନକେ, ଯେନୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ସବୁ କିଛି ଦେଖବାର୍ ଲାଗି ମିଲସି। ଆଉ ପ୍ରତ୍ୟେକ ହପ୍ତା ସେ ନୂଆ ନୂଆ କଲେକ୍ସନ ସବୁ ଦେଖାସନ୍। ଗଲା ଭିଡିଓରେ ଆମେ ଦେଖିଥିଲା ପାଟ ଶାଢ଼ୀର ସ୍ପେଶାଲ କଲେକ୍ସନ ଦେଖିଥିଲା। ଆଜିର ଭିଡିଓ ଯେନ୍ଟା ରହେବା ରଜର ସ୍ପେଶାଲ ଅଫର ପ୍ରାଇସରେ ଆପଣମାନେ ଦେଖବାର୍ ଲାଗି ପାଇପାରବେ। ଏ ସମ୍ବଲପୁରୀ କଟନ ଶାଢ଼ୀ ବଜେଟ ଫ୍ରେଣ୍ଡଲି, କମ୍ କମ୍ ଦାମରେ ଆପଣମାନେ ବେଷ୍ଟ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଯେନ୍ କଲେକ୍ସନ ଅଛେ ଦେଖିକିରି ଆପଣମାନେ ପସନ୍ଦ କରବେ। ପୁରା ନୂଆ ନୂଆ କଲେକ୍ସନ, ମାର୍କେଟରେ କାହିଁ ଦେଖବାର୍ ଲାଗି ବି ନାଇଁ ପାନ୍, ହେନ୍ତା ହେନ୍ତା କଲେକ୍ସନ ସବୁ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖୁନ୍। ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ୍ ପେଜକେ ଫଲୋ କରୁନ୍। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଦେଖୁନ୍, ବଜେଟ ଫ୍ରେଣ୍ଡଲି ସବୁ ଦେଖୁନ୍, ନୂଆ ନୂଆ କଲେକ୍ସନ, କମ୍ ଦାମରେ ନୂଆ କଲେକ୍ସନ ଏଟା ଦେଖୁନ୍, ସବୁ ନୂଆ ଆସିଯାଇଛେ, ସବୁଟା ଦେଖୁନ୍। ଆଉ ଆପଣମାନେ ଯେନ୍ ଅନଲାଇନ ବି ମଗାସନ୍ ଦେଖୁନ୍, କିଛି ଚିନ୍ତା ସେବେ ପାର୍ସଲ କରାହେସି, ଆପଣଙ୍କର ଘର ଯାକ ଆରାମସେ ପହଞ୍ଚେ। ତ ଯାଅ ପଚରାମା, ତ ଦେଖୁ ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସ ଫେରକା କହିଦିଅନ୍। ଦୁକାନର ନାଁ ନିହାରିକା ମେହେର ସମ୍ବଲପୁରୀ କଲେକ୍ସନ। ଆଡ୍ରେସ ୱାର୍ଡ ନମ୍ବର 10, ଶିବାନନ୍ଦ ନଗର, ଯେନ୍ଟା କି ଆମର ବରଗଡ଼ ଜର୍ଜ ହାଇସ୍କୁଲ ପଡ଼ିଆ, ଯେନ୍ଟା କି ମୀନା ବଜାର ପଡ଼ିଆ କହିଲେ ସମସ୍ତେ ଜାନସନ୍, ପଡ଼ିଆର ବାଉଣ୍ଡ୍ରି ଲାଗିକିରି ଅଛେ। ଦୁକାନଟା ଅଛେ। ଯଦି ଭିଜିଟ କରୁଛନ୍, ହଁ, ଆପଣମାନେ ନାଇଁ ଜାନି ପାରଲେ ଆମେ ଗାଇଡ ବି କରିଦେମୁ। ନମ୍ବର ତ ଦିଆ ହେଇଛେ। ନମ୍ବର ଦିଆ ହେଇଛେ। ଫିର୍ ବି ଯଦି ନାଇଁ ଜାନି ପାରଲେ ରିସିଭ କରାବାର ବି ବ୍ୟବସ୍ଥା କରା ଅଛି। ଆଉ ଯଦି ବି ଆପଣ ଆସନ୍ ନାଇଁ, ଯଦି ଅନଲାଇନ ମଗାବେ, ସେଥିରେ ବି ବଢ଼ିଆ ବ୍ୟବସ୍ଥା କରାହେଇଛେ। ଅନଲାଇନ ମଗାଲେ ବି ଆମେ କୋରିୟର କରିଦଉଛୁ। କିନ୍ତୁ କେନ୍ସିଥିରେ COD ନାଇଁନ। COD ନାଇଁ। ଆପଣମାନେ ବାରମ୍ବାର ପଚରଉଛନ୍। ତ କେନ୍ସିଥିରେ ଯାହା ବି ଦେଖା ହଉଛି, କେନ୍ସିଥିରେ COD ନାଇଁନ। ପେମେଣ୍ଟ କଲା ପରେ ଆଡ୍ରେସ ଦେବେ, ଆମେ କୋରିୟର କରିଦେମୁ। କିଛି ଏନ୍ତା ପ୍ୟାକିଂରେ? ହଁ, ପ୍ୟାକିଂ ମାନେ ହେଟା ଆରମ୍ଭ ହେଇଛେ ଆଜିର ଲାଗି। ତ ଆପଣ 3ରୁ 4 ଦିନ ଭିତରେ ପାଇଯିବେ। ଆପଣଙ୍କର ସାମାନ ଯଦି ନାଇଁ ପାଇବେ, ତାର ରିସ୍କ ଆମର ଏ, ପଇସା ଆମେ ରିଟର୍ନ ବି କରିଦେମୁ ଯଦି ନାଇଁ ପାଇବେ। କିନ୍ତୁ ଆମେ ଲାଖ ଲାଖ ମାନେ କୋରିୟର କରାହେଲାନ, ନାଇଁ ପାଇବାର କ୍ୱେଶ୍ଚନ ନୁହେଁ। ନୁହେଁ ଆସିଥିଲା, ଆଜ ତକ ବି ଗୁଟେ ବି କମ୍ପ୍ଲେନ ନାଇଁ ଆସବା। ତ ଆଜିର କଲେକ୍ସନ କାଣା ରହବା? ଆଜିର କଲେକ୍ସନ ଗୁଟେ ସ୍ପେଶିଆଲ ପ୍ରାଇସରେ ରଜ ଆଉ ଆମର ଇଏ ଶୀତଳ ଷଷ୍ଠୀର ଲାଗି ସମ୍ବଲପୁରୀ ଶାଢ଼ୀ ମାନେ ଦେଖାମା ସ୍ପେଶିଆଲ ପ୍ରାଇସରେ। ସ୍ପେଶାଲ ପ୍ରାଇସରେ ଫେର୍? ସ୍ପେଶିଆଲ ପ୍ରାଇସରେ ୟୁନିକ୍ ସ୍ପେଶିଆଲ ସ୍ପେଶିଆଲ କଲେକ୍ସନ ସବୁ ଦେଖବା। ଦେଖାବା। ସେଟା ଫେର୍ ବଜେଟ ଫ୍ରେଣ୍ଡଲିରେ। Budget friendly. ତ ଯାଉ ବିନା ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ହଁ। ତ ଦେଖୁନ୍ ଆଜିର ପହଲା କଲେକ୍ସନ। ୟେଲୋରେ ବ୍ଲୁ କମ୍ବିନେସନ ଅଛେ। ୟେଲୋରେ ବ୍ଲୁ କମ୍ବିନେସନ ଅଛେ। ମଷ୍ଟର୍ଡ ୟେଲୋ ଅଛେ। ପୁରା ୟୁନିକ୍ କଲର ହେ। ଆଉ ପୁରା ବଜେଟ ଫ୍ରେଣ୍ଡଲି ହେ। ଦେଖୁନ୍ କେତେ ସୁନ୍ଦର ହେଇଛେ ଦେଖୁନ୍। କଲରଟା ବି ସ୍ପେଶିଆଲ ଲାଗବା, କାମ ବି କ୍ରିଷ୍ଟାଲ କ୍ଲିୟର ହେଇଛେ। କମ୍ ଦାମ ହେଲେ ବି। କମ୍ ଦାମ ହେଲେ ବି। 3500। ପୁରା ସଫା ସଫା କାମ। ଦେଖୁନ୍, ମାତ୍ର 3500 ଟଙ୍କା। 3500 ଟଙ୍କା। ଦେଖୁନ୍, ଆପଣ ନେଇପାରବେ କଲେକ୍ସନ। ଗୋଟେ ପିଙ୍କରେ ବ୍ଲୁ ଆସବା। ଆଉ ଇଟା ଆମର ବହୁ ମାତ୍ରାରେ ସର୍ଟରେ ଭାଇରାଲ ହେଇଥିବା ଶାଢ଼ୀଟା। ତ ସରିଗଲା। ଫେର୍ 10 ପିସ୍ ଆଇଛି। ଆଇଛି, ଦେଖୁନ୍। ଫେର୍ 10 ପିସ୍ ଆଇଛି। ଡବଲ ବର୍ଡର ଦେଖୁନ୍, ଘର ଡିଜାଇନ ଅଛେ। Pink colour. ଏଟା ଆସବା 3300। ମାତ୍ର 3300। ଦେଖୁନ୍, 3300ରେ। 3300ରେ ଡବଲ ବର୍ଡର, ହଁ। କ୍ୱାଲିଟି କାମ ହେଇଥିବା। ଦେଖୁନ୍, କମ୍ କଲର ଟିକେ ଦେଖୁନ୍, କେନ୍ତା କମ୍ ଦାମରେ ଏନ୍ତା କଲର ଆପଣ ଦେଖବାର୍ ଲାଗି ନାଇଁ ପାନ୍ କାହିଁ। ଦେଖୁନ୍, ରାମା ଗ୍ରୀନରେ ବ୍ଲୁ। ତାର ଆଞ୍ଚଲ ବି ମସ୍ତ ଅଛି। ଆଉ ପୁରା ବଡି ଦେଖୁନ୍। 3200। 3200 ଟଙ୍କା ଦେଖୁନ୍, ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ବଜେଟ ଫ୍ରେଣ୍ଡଲି ଶାଢ଼ୀ, କେତେ ବଢ଼ିଆ ଗର୍ଜିୟସ୍ କଲେକ୍ସନରେ। ଏ ଗୋଟେ ଡବଲ ବର୍ଡରରେ ଆସବା। ଦେଖିଲେ ଆଞ୍ଚଲ, ଏଟା ଦେଖୁନ୍, ବଡିଟା ଡବଲ ବର୍ଡରରେ ଅଛେ। କେତେ ବଢ଼ିଆ, କେତେ ସୁନ୍ଦର ଲାଗବା ଦେଖୁନ୍ କଲେକ୍ସନ। 3500। ମାତ୍ର 3500 ଟଙ୍କାରେ ଦେଖୁନ୍, ଆପଣମାନେ ଏ କଲେକ୍ସନ ନେଇପାରବେ। ବହୁତ ବଢ଼ିଆ ଲାଗବା କଲେକ୍ସନ। ଏଇଟା ଗୋଟେ ଡବଲ ବର୍ଡରରେ ଆସବା। ଏଇଟା ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡରରେ, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆସବା 3300। ଆଉ ବଡି ଦେଖୁନ୍, ମାତ୍ର 3300 ଟଙ୍କାରେ ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍, ପିଙ୍କ କଲରରେ ଆସବା, blue colour combination. Double border ଦେଖୁନ୍, ପିଙ୍କ ବ୍ଲୁ କଲର କମ୍ବିନେସନରେ ଅଛେ, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3700 ଟଙ୍କା। ମାତ୍ର 3400 ଟଙ୍କାରେ। ନାଇଁ, 3700। 3700। 3700। ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର। ଆଉ କେତେ ଛୋଟ ଛୋଟ କାମ ହେଲାଟା, ଆପଣମାନେ ନେଇପାରବେ। ଆଉ ଏଇଟା ଦେଖୁନ୍, ଯଦି ଯେନ୍ମାନେ ଅନଲାଇନ ଅର୍ଡର କରବେ, ଭିଡିଓ କଲର ବି ସୁବିଧା ଆଭେଲେବଲ ଅଛେ। ହଁ, ଦୁଇ ଚାରଟା ସ୍କ୍ରିନଶଟ ନେବେ ଆଉ ପାର୍ଟିକୁଲାର କିଛି ଶାଢ଼ୀ ପଠାବେ ବେଲେ ଆମେ ସେଟାକେ ଦେଖେଇ ପାରବୁ। ଦେଖେଇ ପାରବୁ। ଆଉ ସବୁ ଦେଖୁନ୍ ବେଲେ ପସିବଲ ନାଇଁ। ହଁ। ସେଥିଲାଗି ତ ଭିଡିଓ ବନା ହଉଛି। ଆପଣମାନେ ଦୁଇ ଚାରଟା ସ୍କ୍ରିନଶଟ ନେଇକିରି ଏଇଟା ଭିଡିଓ କଲରେ ଦେଖିଦେବେ ବେଲେ ଦେଖିଦେବେ। ହଁ। ଯେଟା ପୁରା ଭାଇରାଲ ହେଇଯାଇଥିଲା, 20-25 ପିସ୍ ସୋଲ୍ଡ ଆଉଟ୍ ହେଇଥିଲା, ଫେର୍ ଏଇଠି ଆଠ ପିସ୍। ଆଠ ପିସ୍ ହେଇଛି, ତ ଦେଖୁନ୍। ସେଥିର୍ଲାଗି ଆମେ କାଣା କଲୁ, ଟିକେ ଟିକେ ଚେଞ୍ଜ କରିକିରି କଲରଟା ଚେଞ୍ଜ କଲୁ। ଧଡ଼ି ସପ୍ତା ଡିଜାଇନ ହେଇକରି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଇଟା ଆସବା 3500। ମାତ୍ର 3500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇପାରବେ। କମ୍ କମ୍ ଦାମରେ ଇ ଟାଇପର ଶାଢ଼ୀମାନେ ଆପଣମାନେ ବହୁତ ହି ଖୋଜୁଥିଲେ। ଦେଖୁନ୍, ଏଇଟା ସବୁ ଲେଟେଷ୍ଟ ନୂଆ ନୂଆ ଭର୍ଜନରେ ସବୁ ନୂଆ ନୂଆ କଲେକ୍ସନ ଆସିଗଲା। କଣ୍ଟିନ୍ୟୁ କରୁନ୍ ଲାଷ୍ଟ ଯାଏ, ବଜେଟ ଫ୍ରେଣ୍ଡଲି ବହୁତ ହାଇ କ୍ୱାଲିଟି ଶାଢ଼ୀମାନେ ଦେଖବା। ଦେଖବାର୍ ଲାଗି ପାଇବେ। ଦେଖୁନ୍, ଆଜିର ଦେଖୁନ୍, ସବୁ ବଜେଟ ଫ୍ରେଣ୍ଡଲି। 3700। ଦେଖୁନ୍, ମାତ୍ର 3700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସପ୍ତା ଡିଜାଇନ ଥାଇକି ଦେଖୁନ୍, କେତେ ପରଫେକ୍ଟ ବୁନା ହେଇଛେ। ଆର୍ ରେଟ୍ ଶୁଣୁନ୍, ମାତ୍ର 3700। ଦେଖୁନ୍, ଆପଣମାନେ ନେଇପାରବେ ନିହାରିକା ମେହେର ନାନୀଙ୍କର ଦୁକାନ, ଯେନ୍ଟା କି ଅଛେ ବରଗଡ଼ ସହର, ଜଜ୍ ହାଇସ୍କୁଲ ଖେଲ ପଡ଼ିଆ ପାଖେ। ଅନଲାଇନ ବି ସବୁ ଶାଢ଼ୀ ଅର୍ଡର କରିପାରବେ। 3600। 3600। ଦେଖୁନ୍, 3600 ଟଙ୍କାରେ ଆପଣ ନେଇପାରବେ କଲେକ୍ସନ, ସୁନ୍ଦର ଲାଗୁଛେ କଲେକ୍ସନ। ଅରେଞ୍ଜରେ ବ୍ଲୁ। ଏଇଟା ଆସବା ପ୍ୟାରଟ ଗ୍ରୀନରେ। ଏଥିରେ ବି ସପ୍ତା ଡିଜାଇନଟା ଅଛି। ପ୍ୟାରଟ ଗ୍ରୀନରେ ରେଡ୍ ସପ୍ତା ଡିଜାଇନ ଅଛେ, ଧଡ଼ିରେ ବର୍ଡର ଭିତରେ। ଏଇଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍ କଲେକ୍ସନ, ଆପଣମାନେ ଏଇଟା ନେଇପାରବେ। 3600। 3600, 3600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ଆଉ ଏଇଟା ବହୁତ ଭାଇରାଲ ହେଇଥିବା ଆଉ ବହୁତ ଡିମାଣ୍ଡ ହେଇଥିବା ଶାଢ଼ୀଟା ଦେଖୁନ୍। ମାତ୍ର ଆଠ ପିସ୍ ହେଇଥିଲା। ଦୁଇ ପିସ୍ ସରି ଯାଇଛେ, ଛଅ ପିସ୍ ଅଛି। ଛଅ ପିସ୍। ଏବେ ବି ଛଅ ପିସ୍ ଅଛି। ଏଇଟା ଆସବା 3600। ଦେଖୁନ୍, 3600 ଟଙ୍କା। ଦେଖୁନ୍, ଲାଇଟ୍ କଲର କେତେ ବଢ଼ିଆ ଡବଲ ବର୍ଡର। ଏଇଟା ସବୁ ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ। ଏଇଟା ଦେଖୁନ୍, ଆପଣମାନେ ନେଇପାରବେ କମ୍ କମ୍ ଦାମରେ କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ଏଇଟା ଦେଖୁନ୍ ଆଁଚଲ, ଏଇଟା ଦେଖୁନ୍ ପୁରା ବଡିଟା। ଏଇଟା ବି ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ। ଏଇଟା ବି ଆସବା 3600। ଏଇଟା ବି ଦେଖୁନ୍ 3600, 3600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ଏଇଟା ଗୋଲ୍ଡେନ କଲରରେ କଫି କଲର କମ୍ବିନେସନ ହେଇଛେ। ଗୋଲ୍ଡେନରେ କଫି କଲର କମ୍ବିନେସନ। ବ୍ଲାକ୍ ବାଗି ଦିଶୁଥିବା, ବ୍ଲାକ୍ ନାଇଁ ସେ, କଫି ଏ। ଆଁଚଲ ଦେଖିଲେ, ଏଇଟା ଦେଖୁନ୍ ପୁରା ବଡିଟା। ଆର ସାଇଡ୍ ଦେଖେଇଦେମା। କେତେ ବଢ଼ିଆ ଲାଗ୍ବା ଦେଖୁନ୍ ଶାଢ଼ୀଟା। ଏଇଟା ଆସବା 3300। 3300। ଦେଖୁନ୍, 3300 ଟଙ୍କାରେ ଆପଣମାନେ ନେଇପାରବେ ଏଇ ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍, କଫିରେ ଅଛି। Red colour combination. Coffee red colour combination. ଏଇଟା ଆଁଚଲ ଦେଖୁନ୍। କମ୍ ଦାମକେ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଯେ। ଆପଣମାନେ ଆଜିକା କପଡ଼ା କ୍ୱାଲିଟି ବି ବଢ଼ିଆ ରହବା ଏଇଟା। ଯେନ୍ ଶାଢ଼ୀ ବି ମଗାବେ ଖୁସି ହେବେ। କପଡ଼ା କ୍ୱାଲିଟି ବି ବେଷ୍ଟ ରହୁଛେ ତାର ଦାମ। 3700। ଦେଖୁନ୍, ମାତ୍ର 3700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସାଇନିଂ ବାଲା ସମ୍ବଲପୁରୀ ଶାଢ଼ୀ। ଏଇଟା। ତାପରେ ଦେଖୁନ୍, ଷ୍ଟାର ଡିଜାଇନ ଅଛି, ୟେଲୋ ଗ୍ରୀନ କଲର କମ୍ବିନେସନ। ଏ ଦେଖିଲେ ଆଁଚଲ। ଏଇଟା ଦେଖୁନ୍ ପୁରା ବଡିଟା। ଏଇଟା ଆସବା 3200 ଟଙ୍କା। 3200 ଟଙ୍କାରେ ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର ଶାଢ଼ୀଟେ। ତାପରେ ଦେଖମା। ଏଇଟା ଆସବା 3400। 3400 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ତାପରେ ଦେଖୁନ୍, ବେବି ପିଙ୍କରେ ଅଛି ଆର୍ ରେଡ୍ ଧଡ଼ି ଆଁଚଲରେ, ମାତ୍ର 3400 ଟଙ୍କା। ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ। କଲସ ଡିଜାଇନରେ ଆସବା। କଲସ ଡିଜାଇନ। ଆର୍ ଲାଇଟ୍ କଲରରେ ଗୋଟେ ଗୋଟେ ବର୍ଡର ଟାଇପର ଯାଇଛେ, ସେଥିଲାଗି ବୋଲି ଦେଖୁନ୍ କେତେ ବଢ଼ିଆ ଲାଗୁଛେ କମ୍ବିନେସନଟା ଶାଢ଼ୀରେ। ଏଇଟା ଆସବା 35। ଦେଖୁନ୍, ମାତ୍ର 3500 ଟଙ୍କା। ଦେଖୁନ୍, 4500, 5500 ଟଙ୍କା ଶାଢ଼ୀ ବି ଦିଶୁଛେ, ଲେକିନ୍ ଦେଖୁନ୍, ମାତ୍ର 3500ରେ ମିଲୁଛେ। ବଡି ଡିଜାଇନଟା ତାର ବହୁତ ହେଭି। ହେଭି ହେଇଛେ, ରେଟ୍‌କେ ଚାହଲା ବେଲେ। ହଁ, ରେଟ୍‌କେ ଚାହଲା। ଏ ଦେଖୁନ୍ ଆଁଚଲ। ଆଉ ବଡିଟା ସ୍ପେଶାଲ ପ୍ରାଇସ୍ ଯେହେତୁ ମିଲୁଛେ। 3500 ଟଙ୍କା। 3500। ଏଇଟା ମାନେ ଦୁବାରା ଆପଣମାନେ ଦେଖବାର୍ ଲାଗି ବି ନା ପାନ୍, ଜଲଦି ଜଲଦି ସେଥିଲାଗି ବୋଲି ବୁକିଂ କରିଦଉନ୍। ତାପରେ ଦେଖମା, ଏଇଟା ବି ଦେଖୁନ୍, ଡବଲ ବର୍ଡର। ବ୍ଲୁ ଅଛି। ପିଙ୍କ। 3600। କେତେ କହିଲେ? 3600। 3600। 3600 ଟଙ୍କା। ଆପଣମାନେ ଟିକେ ଇନଫରମେସନ ଟିକେ ଦେଦମା। ହଁ। ଯେ ଆମେ ଶନିବାର ଦିନ ଭିଡିଓ ଅପଲୋଡ କରୁଛୁ। ହଁ। ତ ଲୋକ୍ ଦେଖୁଛନ୍, 5-6 ଦିନ ପରେ ମାଗୁଛନ୍। ତ ଚାର୍ ପିସ୍, ପାଞ୍ଚ ପିସ୍ ଥିସି, ସେତ୍କି ଦିନ ଯାକ ଷ୍ଟକ୍ ନାଇଁ ଥାଏ। ହଁ। ଆପଣ ଭିଡିଓ ଦେଖିଲେ ସାଙ୍ଗେ ସାଙ୍ଗେ ଅର୍ଡର କରବେ, ଦିନେ 2 ଦିନ ଭିତରେ ଯଦି ଅର୍ଡର କରବେ, ମିଲିଯିବା। ଶାଢ଼ୀଟା ମିଲବାର ଚାନ୍ସ। ମିଲିଯିବା। ଯଦି ଫେର୍ ରିଷ୍ଟକ୍ ହେଇଥିବା ବେଲେ ନାଇଁ ହେଲେ ପାଇବେ। ନା। ଆପଣ ଯେତ୍କି ଜଲଦି ପାରବେ ଅର୍ଡର କର। ଅର୍ଡର କର। ମନ ଦୁଃଖ କରୁଛନ୍, ନାଇଁ ମିଲଲା ବୋଲି। ବହୁତ ଲୋକ୍ ଦେଖ, ସେଥିର୍ ବି ଦେଖୁନ୍, ଭିଡିଓ ଆମରଟା ଏତ୍କି ଧୁରିଆ ଯାସି, ଏତ୍କି ଲୋକ୍ ପସନ୍ଦ କରସନ୍, ସାଙ୍ଗେ ସାଙ୍ଗେ ଅର୍ଡର ମାନେ ପ୍ରାୟ ହେଇଯାସି, ବୁକିଂ ହେଇଯାସି। ସେଥିର୍ ବି ଦେଖୁନ୍, ଯେନ୍ ମାନେ ବି ଦେଖୁଛନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ହିଁ ଅର୍ଡର କରିଦେବେ। 3200 ଟଙ୍କା। 3200 ଟଙ୍କା, ଠିକ୍। 3200। ମାତ୍ର ଦେଖୁନ୍, 3200 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀ ମିଲବା ବେଲେ ବାକି ଆଉ କାଣା ଲୋକ୍ ଅର୍ଡର ନାଇଁ କରିବେ ଜଲଦି। ତାପରେ ଦେଖମା। ଇଟା ବି ସବୁ ସରି ଯାଇଥିଲା। କଫିରେ ଇଟା ରେଡ୍ କମ୍ବିନେସନ ଦେଖୁନ୍। ସରିଗଲା, ଫେର୍ ଯାଇକିରି ବୁନକରନୁ ଫେର୍ ମାଗି ଆନିଛେ। ଏଇଟା ଅନା ହେଇଛି, ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। 3600। ଏଇଟା ଦେଖୁନ୍, ମାତ୍ର 3600 ଟଙ୍କାରେ। ଦାମିକିଆ ଶାଢ଼ୀ ବାଗିର ଲାଗବା। ଆପଣମାନେ ନେଇପାରବେ। ପୁରା ହେଭି ଲାଗବା। ତାପରେ ତାର ଆଉ ଗୁଟେ କଲର ଦେଖମା। ମୟୂର ଡିଜାଇନ ଅଛି, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବି 3600 ଆସବା। ଆଉ ବଡ଼ି ଦେଖୁନ୍, ଏଇଟା ବି ଦେଖୁନ୍। Colour option. Colour option. ଆଉ ଗୁଟେ ବି କଲର ଅପସନ ଅଛି ପିଙ୍କରେ। ପିଙ୍କ ଆସବା। ଏଇଟା ଦେଖୁନ୍, ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲ, ଏଇଟା ଦେଖିଲେ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍। 3600। ଏଇଟା ଦେଖୁନ୍, ମାତ୍ର 3600 ଟଙ୍କାରେ ସିଧା କରିବେ। ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ଆପଣମାନେ ଦେଖୁଛନ୍ ବରଗଡ଼ ସହର ନିହାରିକା ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ ବଜେଟ ଫ୍ରେଣ୍ଡଲିରେ। ଷ୍ଟାର ଡିଜାଇନରେ ଅଛି। ଆଞ୍ଚଲଟା ଏଇଟା। ଏଇଟା ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ଷ୍ଟାର ଡିଜାଇନରେ। 3500 ଟଙ୍କା। 3500 ଦେଖୁନ୍, ମାତ୍ର 3500 ଟଙ୍କାରେ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ମାତ୍ର 35, 3500। 3500ରେ। ତାହେଲେ ଯେନ୍ଟା ଦେଖଉଛନ୍, ହଁ। ଆମର ହାଇଲି ସୋଲ୍ଡ ଆଉଟ ହଉଥିବା ଶାଢ଼ୀ ଗୁଡାକ ଦେଖାମା। ଛଅଟା କଲରରେ ଅଛି। ଛଅଟା କଲର। ତାର କପଡ଼ା କ୍ୱାଲିଟି ପୁରା A1 ରହେବା। କପଡ଼ା ପୁରା A1, ଯାହାକି ନମ୍ବର 1 କହେସନ୍, ନମ୍ବର 1 ରହେବା, ଲମ୍ବା ଚଉଡ଼ା ପରଫେକ୍ଟ ରହେବା। ପରଫେକ୍ଟ ରହେବା, ତାର ସାଙ୍ଗେ କାମ ବି ପରଫେକ୍ଟ ରହେବା। ଆର୍ ତାର ସାଙ୍ଗେ ଫେର୍ ଶସ୍ତା ବି। ଶସ୍ତା ବି। ବଜେଟରେ ଆସିଯିବା। ବଜେଟରେ। 4300। ବ୍ଲାଉଜ ପିସ୍ ସାଙ୍ଗେ ରହେବା। ବ୍ଲାଉଜ ପିସ୍ ସାଙ୍ଗେ ଏଇଟା କେତେ ଆସବା? 4300। ଦେଖୁନ୍, ମାତ୍ର 4300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀଟେ। ତାର କଲର ଅପସନ ମାନେ ବି ବହୁତ ସାରା ଆଭେଲେବଲ ଅଛି। କାମ ବି ପୁରା କ୍ରିଷ୍ଟାଲ କ୍ଲିୟର ହେଇଛେ। ଏଇଟା ତ ସ୍ପେଶାଲ କଲର ହେ। ସ୍ପେଶାଲ କଲର ପୁରା। ଏଇଟା ଆମେ ଭିଡିଓରେ ଦେଖେଇ ନାଇଁ ପାରୁଛୁ, ସୋଲ୍ଡ ଆଉଟ ହେଇଯାଉଛି। ପାଟ ବାଇ ଚମକୁଛି। ପୁରା ପୁରା ଚମକିବା। ଡବଲ ସାଇନିଂ କଲରରେ ଅଛି। ଏଇଟା ବି ଚାର ପିସ୍ ଅଛି। ଯେମାନଙ୍କୁ ଦରକାର ଜଲଦି ଜଲଦି ବୁକ୍ କରି ବୁକିଂ କରିଦଉନ୍। ଦେଖୁନ୍, ବ୍ଲାଉଜ ପିସ୍ ରହିବା ସବୁଥିରେ। ବ୍ଲାଉଜ ପିସ୍ ସବୁଥି ଆସିଯିବା। ଏଟା ଦେଖୁନ୍, ପୁରା ପରଫେକ୍ଟ ଶାଢ଼ୀଟେ ଦେଖୁନ୍, କେନ୍ସି ଆଡ଼ୁ କମ୍ପ୍ଲେନ୍ ନାଇଁ ଦେଖୁନ୍ ଶାଢ଼ୀର। ଆପଣ ନେଇପାରବେ କଲେକ୍ସନ, ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। ଯେନ୍ ମାନଙ୍କୁ ଦରକାର ଜଲଦି ଜଲଦି ହିଁ ବୁକିଂ କରୁନ୍। ଆକ୍ଚୁଆଲି ଇଆଡ଼େ ଟିକେ ଦେଖେଇ ଦଉନ୍। ଏ ଡିଜାଇନର ଏଇଟା ସବୁ ଗଦା ହେଇଛି। ଷ୍ଟକ୍ ଅଛି। ଷ୍ଟକ୍ ଅଛି, ଆମେ ଦେଖେଇ ଦଉଛୁ। ଜଲଦି ଜଲଦି ବୁକିଂ କରବେ ବେଲେ ପାଇ ପାରବେ, ନହେଲେ ସରି ସରିଯିବା ଦେଖୁନ୍। ଏଟା ବ୍ଲାକ୍। ଏଟା ଗୋଟେ ଗୋଟେ ସାମ୍ପଲ ଦେଖା ହେଇଛି, ତାର କଲର ଅପସନ ମାନେ ଷ୍ଟକ୍ ମାନେ ଆଭେଲେବଲ ଅଛି। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛି ଦେଖୁନ୍, ଆପଣ ନେଇପାରବେ। 4300 ଆସବା ସବୁ। 4300 ଟଙ୍କାରେ ଆପଣ ଦେଖୁନ୍, ଯାହାକି ଯେନ୍ କଲର ପସନ୍ଦ ଲାଗୁଛି ସ୍କ୍ରିନଶଟ କରୁନ୍। ବ୍ଲାକ୍ ରେ ରେଡ୍। ଏଟା ବ୍ଲୁରେ ରେଡ୍ ଆସବା। ବ୍ଲୁରେ ରେଡ୍ ଆସବା। ଏ ଦେଖୁନ୍ ଆଞ୍ଚଲ। ରେଟ୍ ମାନେ ସବୁଥିର ସମାନ, 4300। ଏ ଦେଖୁନ୍, ମାତ୍ର 4300 ଟଙ୍କାରେ ଆପଣ ନେଇପାରବେ। ଏଟା ପିଙ୍କରେ ମେହେନ୍ଦି। ପିଙ୍କ ମେହେନ୍ଦି କଲର କମ୍ବିନେସନରେ ଆପଣ ନେଇପାରବେ। ବହୁତ ସୁନ୍ଦର ଲାଗବା। ବହୁତ ହି ସୁନ୍ଦର ଲାଗବା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। ବ୍ଲାଉଜ ପିସ୍ ବି ରହେବା ସେଥିରେ। ସବୁଥିରେ ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ ବି ସବୁଥିରେ ଆସିବା। ଦେଖୁନ୍ କେତେ କ୍ୱାଲିଟି ଲାଗୁଛି ଦେଖୁନ୍ ଶାଢ଼ୀ, ଯେ ବି ଦେଖିବେ ଘିନିଥିଲେ ବି ଲୁଭା ହେଇଯିବେ, କଣେ ଆପଣ ମଗେଇଦେବେ। ଦେଖୁନ୍, ରେଟ୍ ବି ବଢ଼ିଆ ଅଛି, ଶାଢ଼ୀର କ୍ୱାଲିଟି ବି ବଢ଼ିଆ ଅଛି, ଆଉ ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯାଉଛି। ଏଟା ପିଙ୍କରେ ବ୍ଲୁ। 4300। ଏଟା ଦେଖୁନ୍ pink blue colour combination. Pink mehndi ଦେଖାଲା, ଏଟା ପିଙ୍କରେ ବ୍ଲୁ। ଏଟା ବି 4300 ଆସବା। ଏଟା ଦେଖୁନ୍ 4300, ଏଟା ଦେଖିଲେ ଆଞ୍ଚଲ, ବ୍ଲାଉଜ ପିସ୍। ତାପରେ ଦେଖମା। ଏଟା ବି ଦେଖୁନ୍ କେତେ ଗର୍ଜିୟସ୍, କେତେ ସୁନ୍ଦର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ରାମା ଗ୍ରୀନରେ ବ୍ଲୁ ଆସବା ଏଟା। ଦେଖିଲେ ଆଞ୍ଚଲ, ଏଟା ବ୍ଲାଉଜ ପିସ୍, ଏଟା ଦେଖୁନ୍ ପୁରା ବଡିଟା ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ରାମା ଗ୍ରୀନ। ଏଟା ଆସବା 3900। 3900। ବ୍ଲାଉଜ ଅଛି କି ନାଇଁ? ବ୍ଲାଉଜ ଅଛି। ବ୍ଲାଉଜ ଫିର୍ ଆସେ। ବ୍ଲାଉଜ ପିସ୍ ହେଇକରି 3900 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଳିବ। ଇହାଦେ ଯେନ୍ଟା ବି ଦେଖମା ସବୁଥିରେ ବ୍ଲାଉଜ ଅଛି। ପହଲାରୁ ଯେନ୍ ଦେଖା ହଉଥିଲା ହେଥିରେ ନାଇଁ ଥାଇ। ଏଥିରେ ଯେନ୍ ଇହାଦେ ଦେଖା ହଉଛି ଏଥିରେ ଅଛି। ସବୁଥିରେ ବ୍ଲାଉଜ ପିସ୍ ଆଭେଲେବଲ ଅଛି। ଏଇଟା ବି 3000, ଏଇଟା 4000 ଟଙ୍କା ଅଛି। ଓନ୍ଲି 4000। ଏ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ଆସିଯିବା। ଆପଣ ବ୍ଲାଉଜ ପିସ୍ ଥାଇକି ଦେଖୁନ୍, 4000 ଟଙ୍କା। ଦେଖୁନ୍, ତିନିଟା ଡିଜାଇନ ଅଛେ ଗୁଟେ ଶାଢ଼ୀ। ଦେଖୁନ୍, ତିନ୍ କିସମ, ତିନିଟା କଲରରେ। ଏଇଟା ଆସବା, ଦେଖୁନ୍, ଗ୍ରୀନରେ ଲାଇଟ୍ କଲର କମ୍ବିନେସନ୍। ଦେଖୁନ୍ ଆଁଚଲ। ଏଇଟା ଆସବା 3900। ଆଉ ପୁରା ଦେଖୁନ୍, 3900 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ୍। ବହୁତ ହି ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ତାପରେ ଦେଖମା। ଏଇଟା ଆସବା 4400। 4400। ଦେଖୁନ୍, କେତେ ସୁନ୍ଦର କଲରରେ ଅଛେ, ଯେ ବି ପିନ୍ଧବେ। Colour special. କଲରଟା ବଢ଼ିଆ ଲାଗବା ପିନ୍ଧିଥିବେ ବେଲେ। କମ୍ କମ୍ ଦାମ ଦେଖୁନ୍, ରଜ ସ୍ପେଶାଲ ଯେନ୍ଟା ଆପଣମାନେ ଖୋଜୁଥିଲେ, ଶୀତଳ ଷଷ୍ଠୀ ସ୍ପେଶାଲ ଯେନ୍ଟା ଖୋଜୁଥିଲେ, କମ୍ କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ଭିଡ଼ିଓଟି, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ, ସବୁ ଲେଟେଷ୍ଟ ଡିଜାଇନର। ଆଁଚଲ। ଦେଖୁନ୍ ଆଁଚଲ। 4900। ଆଉ ବଡି ଦେଖୁନ୍, ମାତ୍ର 4900 ଟଙ୍କା। କମ୍ ଦାମକେ ଶାଢ଼ୀ ଆପଣ ଦେଖୁଥିବେ ବହୁତ, ଲେକିନ୍ ଇ ଭେରାଇଟିର ଦେଖୁନ୍ ମୁସ୍କିଲ ହେ ବାକି ଯେନ୍ ଦେଖବାର୍ ଲାଗି। ଆଉ ଏଇଟା ଦେଖୁନ୍, କ୍ୱାଲିଟିରେ ଫିର୍ ବେଷ୍ଟ। ଇଟା ଫିର୍ ସାମ୍ପଲ ହେ। ସାମ୍ପଲ। ସାମ୍ପଲ ହେ। ଆପଣମାନେ ଭିଜିଟ କଲେ ଆହୁରି ତାର 10 ଗୁଣା ବି ଦେଖବାର୍ ଦେଖବାର୍ ଲାଗି ପାଇପାରବେ। ଏଇଟା ଗୁଟେ ଗୁଟେ ଯେନ୍ତା ପିସ୍ ବାହାର କରି ଯେନ୍ତା ସବୁଥିରେ ଯେନ୍ତା ଷ୍ଟକ୍ ମାନେ ଅଛେ, ସବୁଥିରେ ଷ୍ଟକ୍ ଆଭେଲେବଲ୍ ଅଛେ। ଆମେ କାଣା କରୁଛୁ, ଅଧା ଘଣ୍ଟା ଭିତରେ ଯାହା ପସିବଲ ହେବା, ଆମେ ଦେଖିନୁ। 3900। 3900। ଆଉ ପ୍ରତ୍ୟେକ ହପ୍ତା ସେ ଗୁଟେ ସେକ୍ସନକେ କ୍ୟାଟାଗୋରୀରେ ଦେଖା ହଉଛେ ନା, ତ ଆପଣମାନେ ଦେଖୁନ୍, ସପ୍ତା ବାଲା ଦେଖବେ ଗୁଟେ ଭିଡ଼ିଓ, ପାଟର ଗୁଟେ ଭିଡ଼ିଓ ଦେଖବେ, ଟିସୁର ଗୁଟେ ଭିଡ଼ିଓ ଦେଖବେ, ସବୁଥିରେ ଏନ୍ତା ସେପାରେଟ। ମିଶେଇକିରି ଦେଖାଲେ ମଜା ନାଇଁ ଲାଗେ। ନାଇଁ ଲାଗେ। ହେଥିର୍ ଲାଗି ଆମେ ସେପାରେଟ। Separate, separate. ଯାହାକି ଯେନ୍ କ୍ୟାଟାଗୋରୀ ଦରକାର ସେ ପାଇପାରବେ। ଏଇଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍। ଏଇଟା ଦେଖୁନ୍ ଅଲ୍ ଓଭର ବଡି ଦେଖୁନ୍, ଧଡ଼ି ସପ୍ତା ଡିଜାଇନ ଅଛେ ପିଙ୍କ କଲରରେ। ଏଇଟା ଆସବା 4100 ଟଙ୍କା। 4100 ଟଙ୍କାରେ ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ତାପରେ ଦେଖମା, ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଗୁଟେ। ଏଇଟା ଦେଖୁନ୍ ଆଁଚଲ, ଆଉ ଏଇଟା ହେଲା ପୁରା ବଡିଟା। ଦେଖୁନ୍ କେତେ ବଢ଼ିଆ ଦିଶୁଛେ। 4400। 4400, 4400 ଟଙ୍କାରେ ଦେଖୁନ୍ ଆପଣମାନେ ମଗେଇ ପାରବେ କଲେକ୍ସନ। ଡବଲ ବର୍ଡରରେ ଅଛି। ଆଉ ତାର ରେଟଟା ହେବା 4200 ଟଙ୍କା। ଏଇଟା ଦେଖୁନ୍, 4200, 4200 ଟଙ୍କା। ଆଁଚଲ, ବ୍ଲାଉଜ ପିସ୍ ଆଉ ପୁରା ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଯେନ୍ ଶାଢ଼ୀ ବି ଦେଖବେ ପସନ୍ଦ ଲାଗବା, ସବୁ ୟୁନିକ୍ କଲର ମାନେ, ୟୁନିକ୍ ୟୁନିକ୍ ଡିଜାଇନ ମାନେ। ପ୍ରାଇସ୍? 4200। 4200 ଟଙ୍କା ଏଟା। ତାପରେ ଦେଖମା ମେହେନ୍ଦି କଲରରେ। ରେଡ୍ ଧଡ଼ି ଆଁଚଲ, ଏଇଟା ଦେଖିଲେ ଆଁଚଲ, ଏଇଟା ଦେଖ ପୁରା ବଡିଟା। କେତେ ବଢ଼ିଆ କାମ ହେଇଛେ ଦେଖୁନ୍, କେତେ ସଫା କାମ ହେଇଛେ, କମ୍ ଦାମ। 4600 ଟଙ୍କା। ଦେଖ, 4600 ଟଙ୍କାର ସମ୍ବଲପୁରୀ ଶାଢ଼ୀ। ତାପରେ ଦେଖମା, ଏଇଟା ବି ଦେଖୁନ୍ କେତେ ବଢ଼ିଆ ଧଡ଼ି ଟିକେ। କଲର କମ୍ବିନେସନ କେନ୍ତା ହେଇଛେ ଦେଖୁନ୍। ପୁରା କାମ କ୍ଲିୟର ରହବା ଏତାର। ଆଚ୍ଛା। ଏଇଟା ଦେଖୁନ୍, ଆଁଚଲ ବି ପୁରା ପରଫେକ୍ଟ କାମ ହେଇଛେ। ବଡି ସାଇଡଟା ଦେଖୁନ୍। ପୁରା ବଡି। ଏଟା ରେଟଟା ରହବା 5000 ଟଙ୍କା। ଏଇଟା ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ପାଇପାରବେ। କାମଟା ପୁରା ଗୁଟା ଗୁଟା ହେଇଛେ। ଗୁଟା ଗୁଟା ବି ଦେଖୁନ୍। ଗୁଟା ଗୁଟା ହେଇଛେ। ଆର୍ କେତେ କ୍ଲିୟର କାମ। କ୍ଲିୟର ହେଇଛେ ପୁରା। ଆର୍ କପଡ଼ା ବି ଆପଣ ଏବେ ନିଜେ ଦେଖବେ। ପୁରା A1, ପୁରା A1। ଯେ ବି ନେବେ ପୁରା 5 ଷ୍ଟାର ରେଟିଂ ଦେବେ ହେନ୍ତା ଶାଢ଼ୀ ମାନେ। ଏବେ ବି ଦେଖୁନ୍, ସାଇନିଂ କେତେ କରୁଛି। ଇତାର ସାମନାରେ ଆଚ୍ଛା ଆଚ୍ଛା ପାଟ ବି ଫେଲ୍ ମାରି। ଫେଲ୍ ମାରି ଦେବା ଦେଖୁନ୍। ପୁରା ଫେଲ୍ ମାରି। ଚିକ୍ ଚିକ୍ ହଉଛେ ପୁରା ଶାଢ଼ୀ। ପୁରା ଚିକ୍ ଚିକ୍ ଚମକୁଛ ହେ। ଚମକୁଛେ ଶାଢ଼ୀଟା। 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀଟା ଆପଣ ନେଇପାରବେ। ତାର ଆଉ ଗୁଟେ କଲର ଅପସନ୍ ଦେଖିଦେମା। ଆଉ ଗୋଟେ କଲର ଅପସନରେ ଆଭେଲେବଲ୍ ଅଛେ। ଏଇଟା ବି 5000 ଟଙ୍କା ଆସବା। ଏଇଟା ଦେଖିଲେ ଆଁଚଲ। ତାପରେ ଦେଖୁନ୍, ଏଇଟା ବି ଦେଖୁନ୍, ମାତ୍ର 5000 ଟଙ୍କା। ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ। ଆଉ 3D ଡିଜାଇନରେ ଦେଖୁନ୍। 3D ଡିଜାଇନରେ। ଗୋଲ୍ଡେନ କଲରର ବର୍ଡର ବି ଅଛି। ଏଇଟା ଆଁଚଲ, ବ୍ଲାଉଜ ପିସ୍ ଆଉ ବଡି ଦେଖୁନ୍। ଏଇଟା ମାନେ 5300। ଦେଖୁନ୍, 5300ରେ। 5300। ମାତ୍ର। ମାତ୍ର 5300। ମାତ୍ର। ଦେଖୁନ୍, କେତେ ସାଇନିଂ ହଉଛେ ଏ ଶାଢ଼ୀ ମାନେ। ପିନ୍ଧଲା ପରେ ଏତ୍କି ସୁନ୍ଦର ଦିଶଛି ଯେ, ଯେ ବି ଘିନବେ ପୁରା ବହୁତ ହି ବଢ଼ିଆ ଲାଗବା ତାହାକୁ ଏଟା। ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ତାର ଆଉ ଗୁଟେ କଲର ଅପସନ୍। ଆଉ ସବୁ ନୂଆ କଲେକ୍ସନ ଦେଖୁନ୍ ନା, ଆଁଚଲ ଆଉ ବଢ଼ିଆ। ଏଇଟା ବି 5300। ଏଇଟା ଦେଖୁନ୍, ମାତ୍ର 5300ରେ। ସେଥିର୍ଲାଗି ବି କହେସି, ଆପଣମାନେ ଭିଡ଼ିଓ ଦେଖୁଛନ୍, ନିହାରିକା ମେହେର ନାନୀଙ୍କର ଭିଡ଼ିଓ ଦେଖବେ, ପ୍ରତ୍ୟେକ ହପ୍ତା ସେ ନୂଆ ନୂଆ ହିଁ କଲେକ୍ସନ ଦେଖାସନ୍, ଯେନ୍ଟା କି ଆପଣମାନେ ଦେଖୁଥିବେ, କମ୍ପେୟାର କରୁଥିବେ ଆଉ ଜାଣୁଥିବେ ବି। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପର୍ପଲ ଧଡ଼ି ଆଁଚଲରେ ଅଛେ, କେତେ ବଢ଼ିଆ ସୁନ୍ଦର। ସ୍କାଏରେ ପର୍ପଲ ଧଡ଼ି ଆଁଚଲ, ନୂଆ କଲର କମ୍ବିନେସନରେ ଅଛେ। 5500 ଟଙ୍କା। 5500, ମାତ୍ର 5500 ଟଙ୍କାରେ। ତାର କଲର ଅପସନ୍ ମାନେ ଦେଖମା। ସ୍ପେସିଆଲ ଲାଗବା। ଇ କଲରଟା ପୁରା ସ୍ପେସିଆଲ ହେ। ଦେଖୁନ୍ କଲର। ପର୍ପଲ ଧଡ଼ିରେ ଅରେଞ୍ଜ। 3D କାମ ହେଇକିରି ପୁରା ସ୍ପେସିଆଲ ହେ। ତାର ଆଞ୍ଚଲଟା ବି ଦେଖୁନ୍। ଆଞ୍ଚଲ ବି ମାନେ ପୁରା ପେନସିଲ ଆର୍ଟ କଲା ଭଳିଆ ହେଇଛେ। କିନ୍ତୁ ଟିକେ ଇଆଡ଼ ସିଆଡ଼ ବି ନାଇଁ, ଫସରି ବି ନାଇଁ। ଆଉ ବଡି ଦେଖୁନ୍। ଏଟା ବି 5500 ଟଙ୍କା ଆସବା। 5500। ଆଉ ଗୁଟେ କହେମା, ଦେଖୁନ୍, ଆମେ ଯେନ୍ କହୁଛୁ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ ହୁଏ। ନାଇଁ ହୁଏ। ମାନେ ଲମ୍ବା 45 ମିନିମମ୍ ଆଉ 80 ରହେବା। ପରଫେକ୍ଟ ଯେନ୍ଟା ଲେନ୍ଥ। ପୁରା ପରଫେକ୍ଟ ଲେନ୍ଥ। 12 ହାତ ଯେନ୍ଟା। ଆଉ ଗୁଟେ ଛୋଟ ଜିନିଷ କହିଦେମା। ହଁ। ଗୁଟେ ଶାଢ଼ୀଟେ ଥିଲା 2 ସେଣ୍ଟିମିଟର କମ୍ ଥିବା ନେ। ହଁ। ଗୁଟେ ଶାଢ଼ୀଟେ ଯାଇଥିଲା ତ ସେ ମ୍ୟାଡମ କହିଲେ, ହଁ। ଆଜ୍ଞା, ଆପଣ ଯେନ୍ତା କହେସନ୍ ସେନୁ 2 ସେଣ୍ଟିମିଟର କମ୍, 1000 ଟଙ୍କା ରିଟର୍ନ କରିଦେବେ। 2 ସେଣ୍ଟିମିଟର କମ୍ ଅଛେ ବେଲେ, ହଁ। ଯେ ମୁଇଁ ମୋର କମିଟମେଣ୍ଟ କରିଥିଲି, ହଁ। ରହବାର କଥା, 2 ସେଣ୍ଟିମିଟର କମ୍ ବୋଲି ସାଙ୍ଗେ ସାଙ୍ଗେ 1000। ଚଲବା କି ନି? ହଁ। ଚଲିଯିବା ସାର୍, ଠିକ୍ ଅଛେ, ଯେହେତୁ ଆପଣ ମୋର କ୍ୱାଲିଟି କେ ଦେଖିକି ନେଇଛନ୍, 1000 ଟଙ୍କା ରିଟର୍ନ ବି କରିଦେବେ। ରିଟର୍ନ ବି କରିଦେବେ। ଦେଖୁନ୍, ଇ ହିସାବର ଗ୍ୟାରେଣ୍ଟି ରହୁଛି। ଦେଖୁନ୍, ତାଙ୍କ ଦୁକାନେ ସବୁଥି, ସବୁ ଶାଢ଼ୀ ଏଇଟା 12 ହାତ ପୁରା ରହେବା। ପୁରା 12 ହାତ ରହେବା। ତାପରେ ଆଉ ଗୁଟେ ଜିନିଷ, ଯଦି ବ୍ଲାଉଜ ପିସ୍ ଯଦି ନାଇଁ କାଟି, ହଁ। ରିଟର୍ନ, ଏକ୍ସଚେଞ୍ଜ, ରିଫଣ୍ଡ ସବୁଥି ସୁବିଧା ଅଛି। ସୁବିଧା। ବ୍ଲାଉଜ ପିସ୍ ନାଇଁ କାଟିଥିଲେ। ନାଇଁ କାଟିଥିଲେ। ବ୍ଲାଉଜ ପିସ୍ କାଟିଦେଲା ପରେ ଆଉ ସେ ଶାଢ଼ୀର କିଛି କରି ନାଇଁ। ଦେଖୁନ୍, ଲାଇଟ୍ କଲରରେ ପର୍ପଲ ଧଡ଼ି କେତେ ବଢ଼ିଆ ଲାଗୁଛେ। 5500 ଟଙ୍କା। 5500 ଟଙ୍କାରେ ଆପଣ ନେଇପାରବେ କଲେକ୍ସନ। ଏଇଟା ବି ଦେଖୁନ୍, ତାର କଲର ଅପସନ୍ ହେ, ସେମ୍ ଡିଜାଇନ। ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, କମ୍ କମ୍ ଦାମର ଦେଖୁନ୍, କେତେ ସାରା ନୂଆ ନୂଆ ଡିଜାଇନ, କେତେ ସାରା 5500। ଏଇଟା ବି ଦେଖୁନ୍, ମାତ୍ର 5500। ଏଇଟା ବି ଦେଖୁନ୍, ତାର ଆଉ ଗୁଟେ କଲର। ଗୁଟେ ଗୁଟେ ଶାଢ଼ୀରେ ଦେଖୁନ୍, କେତେ କେତେଟା କଲର ଅପସନ୍ ଆପଣ ଦେଖବାର୍ ଲାଗି ପାଇପାରବେ। ଦେଖୁନ୍ ଆଞ୍ଚଲ। କଲର କମ୍ବିନେସନଟା କେନ୍ତା ଲାଗୁଛେ ଦେଖୁନ୍। ଏଇଟା ବି 5500। ଆପଣ କଲର କମ୍ବିନେସନ ବହୁତ ହି ବଢ଼ିଆ ଲାଗୁଛେ, ଆପଣ ନେଇପାରବେ। ଏଇଟା ବି ଦେଖୁନ୍, ମାତ୍ର 5500 ଟଙ୍କାରେ ଆପଣ ନେଇପାରବେ। ତାପରେ ଦେଖମା। ଏଇଟା ଗୋଟେ ଦେଖୁନ୍, ପିଙ୍କରେ green combination. Pink green colour combination. ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ଏଇଟା ଆସବା 5000। ଆଉ ବଡି ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣ ନେଇପାରବେ। କେତେ ବଢ଼ିଆ ଲାଗୁଛେ କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଆଉ ସବୁ ଗୁଟେ ଗୁଟେ ସ୍ପେଶାଲ ଶାଢ଼ୀ ଆମେ ସ୍ପିଡରେ ଦେଖେଇ ଦଉଛୁ। ଆପଣମାନେ ଦୁକାନକେ ଆଇବେ ବେଲେ ଏତେ ବଢ଼ିଆ ସେ ଦେଖିପାରବେ, ଯେନ୍ଟା ଗୁଟେ ଜାଗାନୁ ଆଉ ବି ସ୍ପେଶାଲ କଲେକ୍ସନ ଦେଖିପାରବେ। ଦେଖୁନ୍, ଚଉଡ଼ା ଧଡ଼ି, ମାଛ ଧଡ଼ି। ଏ ଦେଖୁନ୍ ଆଞ୍ଚଲ, ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗବା। ଦେଖୁନ୍, କ୍ୱାଲିଟିରେ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। 6500 ଟଙ୍କା। 6500, 6500ରେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା ବହୁତ ହି ସୁନ୍ଦର କଲେକ୍ସନ, ଏଇଟା ବି ଗୁଟେ। ପିଙ୍କରେ ପର୍ପଲ କଲର। ପିଙ୍କରେ ପର୍ପଲ ଧଡ଼ି ଆଞ୍ଚଲ, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍, ପୁରା ବଡିଟା ଦେଖୁନ୍। ଏଇଟା ଆସବା 5900 ଟଙ୍କା। 5900, 5900 ଟଙ୍କାରେ। ଏଇଟା ବି ଗୁଟେ ଦେଖୁନ୍। ଛୋଟ ଛୋଟ। A1 quality. A1 rating ଦେମା। A1 rating ଦେଖୁନ୍। ଆର ପ୍ରିଣ୍ଟ ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ପୁରା ବହୁତ ହି ସୁନ୍ଦର ଦେଖୁନ୍। ଆଞ୍ଚଲ ବି ପୁରା ସେମ୍ ବଡି ସାଙ୍ଗେ। 6000 ଟଙ୍କା। ଓନ୍ଲି 6000ରେ ଦେଖୁନ୍, ଆପଣ ନେଇପାରବେ, ବହୁତ ହି ବଢ଼ିଆ ସାଇନିଂ ଅଛି। ଆର ଏଇଟା ଦେଖୁନ୍, ତାର ସାଇନିଂ ଧଡ଼ି ବି ଅଛି। ତାର ଆଉ ଗୁଟେ କଲର ଅପସନ୍ ଦେଖୁନ୍। ଆଉ ଗୋଟେ କଲର ଅପସନ୍, ପ୍ରାଇସ୍ ସେମ୍ ରହବା। ଏଇଟା ବି 6000 ଟଙ୍କା ଆସବା। ଏଇଟା ଦେଖିଲେ ଆଞ୍ଚଲ। ଆଉ ପୁରା ବଡି, ଅଲ୍ ଓଭର ବଡି ଦେଖୁନ୍, ଓନ୍ଲି 6000ରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀ। ଆପଣମାନେ ଅଲ୍ ଇଣ୍ଡିଆ ଯେନ୍ସି ଜାନୁ ଦେଖୁଛନ୍, ଓଡ଼ିଶା, ଓଡ଼ିଶା ବାହାରେ ବି ଆପଣମାନେ ଏଇଟା ଅର୍ଡର କରିପାରବେ। ସ୍କ୍ରିନସଟ୍ ନଉନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇ ଅନଲାଇନ୍ ଅର୍ଡର କରୁନ୍ ୟା ଭିଜିଟ୍ କରୁନ୍ ତାଙ୍କର ଦୁକାନ, ଯେନ୍ଟାକି ଅଛେ ବରଗଡ଼ ଜର୍ଜ ହାଇସ୍କୁଲ ଖେଲପଡ଼ିଆ ପାଖେ ହିଁ ଦୁକାନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ନିହାରିକା ମୀନାନୀଙ୍କର ଦୁକାନ ବହୁତ ହି ଫେମସ୍, ଜଣାଶୁନା ସମ୍ବଲପୁରୀ ଶାଢ଼ୀ ସେଲର। 5700। ମାତ୍ର 5700। ଗୁଟେ ଜିନିଷ କହିଦେମା, କେନ୍ସି ଥିରେ COD available ନାଇଁ ନ। ନାଇଁ ନ। କେନ୍ସି ଥିରେ ନାଇଁ। ତାର ସାଙ୍ଗେ ସାଙ୍ଗେ ପ୍ରାଇସ୍ ମାନେ ଆମେ ଯାହା କହୁଛୁ, ସେଟା ପୁରା ଫିକ୍ସ। Fix price. କେନ୍ସିଟା ବାର୍ଗେନିଂ ପ୍ରାଇସ୍ ନୁହେଁ ସେ, ଆପଣ ନିଜର ଟାଇମ୍ ବି ୱେଷ୍ଟ ନାଇଁ କରବେ, ତାର ସାଙ୍ଗେ ଆମର ବି ଟାଇମ୍ ୱେଷ୍ଟ ନାଇଁ। ଦେଖୁନ୍ ଆଞ୍ଚଲ, ଏଇଟା ପୁରା ବାର୍ଗେନିଂ ଆଉ ଫିକ୍ସ ପ୍ରାଇସ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍ ପିଙ୍କ କଲରରେ। 5700। ପାଟ ଧଡ଼ି, 5700 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖମା। ଦେଖୁନ୍, ପୁରା ସାଇନିଂ ପାଟ ବାଇ ଲାଗବା ପୁରା। ଏ ଦେଖୁନ୍ ଆଞ୍ଚଲ। 5000 ଟଙ୍କା ଆସବା। ଆଉ ବଢିଆ, ମାତ୍ର 5000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଶୁନଲେ ରେଟ୍ ବିଶ୍ୱାସ ନାଇଁ, ଦେଖୁନ୍ ଏତ୍କି ଶସ୍ତାରେ କେନ୍ତା ମିଲୁଛେ ଏନ୍ତା ଶାଢ଼ୀ ବୋଲି। ଏ ସ୍ପେଶାଲ ପ୍ରାଇସ୍‌ରେ ସ୍ପେଶାଲ ଶାଢ଼ୀ ମାନେ ଏଇଟା ଆପଣଙ୍କୁ ରଜ ଲାଗି ଏଇଟା ଅନା ହଉଛେ। ଆଉ ଶୀତ ସଚିଲେ ଦେଖୁନ୍, ସେଥିଲାଗି ବୋଲି ଦେଖୁନ୍, ଜଲଦି ଟାଇମଲି ଏଇଟା ମଗେଇ ଦଉନ୍। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ଏଇଟା ବି ଦେଖୁନ୍ ଛୋଟ ଛୋଟ ପ୍ରିଣ୍ଟ। 5300। 5300 ଦେଖୁନ୍, ଏଇଟା ବି ଆପଣମାନେ ନେଇପାରବେ। ସୁନ୍ଦର ଶାଢ଼ୀ ଗୁଟେ। ତାରପରେ ଦେଖୁନ୍, ଏଇଟା ଗୁଟେ କଲର ଟିକେ ଦେଖୁନ୍। ୟୁନିକ୍ ଲାଗବା, ପୁରା ୟୁନିକ୍। Unique colour, unique. Special looks ଦେବା। ଏଇଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ସ୍ପେଶାଲ ଲୁକ୍ସ, ସ୍ପେଶାଲ। 5000। କେନ୍ସି ଜାଗାକେ ବି ପିନ୍ଧିକରି ଯିବାର ଲାଗି ପୁରା ପରଫେକ୍ଟ। ପରଫେକ୍ଟ ଶାଢ଼ୀ ଦେଖୁନ୍। 5100 ଟଙ୍କା। 5100। ଅଫିସ ପାତି ବି ଯିବେ ବେଲେ ବି। କେନ୍ସି ବି ଜାଗା, କେନ୍ସି ବି ଜାଗାକେ ପିନ୍ଧିକରି। ଏଟା ଦେଖମା, ଇତାର ବର୍ଡରଟା ଭଲ କରି ଦେଖମା, ସ୍ପେଶିଆଲ ହେ ପୁରା। ସ୍ପେଶିଆଲ। ସ୍ପେଶାଲ ବର୍ଡରରେ ଅଛେ। ଡିଜାଇନ ବି ୟୁନିକ୍ ହେ, ବର୍ଡର ବି ସ୍ପେଶିଆଲ। ଆଁଚଲ ବି ବଢ଼ିଆ ଅଛି। ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ ତାର ଆଁଚଲଟା। 5600 ଟଙ୍କା। ଆଉ ବଢ଼ିଆ, ମାତ୍ର 5600 ଟଙ୍କାରେ ଆପଣ ନେଇପାରବେ ଏ କଲେକ୍ସନ। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ତାପରେ ଦେଖମା। ରେଡ୍ ରେ ବ୍ଲୁ କମ୍ବିନେସନ ଅଛି ଏଟା। ଆଉ ଏଟା ବି ଆସବା 5000 ଟଙ୍କା। ଏଇଟା ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣ ନେଇପାରବେ। ମାତ୍ର ବଲସନ୍, କାଏଁଥିଲେ କାମର କ୍ୱାଲିଟିକେ ଦେଖି। କ୍ୱାଲିଟି ଦେଖିକରି। ନାଇଁ ତ ଏଟା ସବୁ ହାତେ ବୁନଲା ଶାଢ଼ୀଟା, ସମ୍ବଲପୁରୀ ପିଓର ହ୍ୟାଣ୍ଡଲୁମ୍। ବହୁତ ଲୋକ କନଫ୍ୟୁଜ ଅଛନ୍, ଏତ୍କି ରେଟ୍ କାହେଲେ ପଡୁଛେ ବୋଲି। ଏଟା ହେଲା ସବୁ ହାତେ ବୁନା ଶାଢ଼ୀ। ଏଟା ଦେଖୁନ୍। ଟାଇମ ଲାଗ୍ସି, ଟାଇମ ଓ ମେହନତର। ମେହନତର ପଇସା ଏଟା। 4900। 4900। ଏଟା ଗୁଟେ ସମ୍ବଲପୁରୀ ଶାଢ଼ୀଟା ଗୁଟେ ଅର୍ଣ୍ଣାମେଣ୍ଟ ସାଙ୍ଗେ ସମାନ ହେ। ପୁରା। ସେଥିର୍ଲାଗି ବୋଲି ଦେଖୁନ୍, ସମ୍ବଲପୁରୀର ଶାଢ଼ୀର ବହୁତ ହି ବଢ଼ିଆ କ୍ରେଜ୍ ଅଛେ। ଇହାନି ଅନଲାଇନରେ ଆଏଲା ଦିନୁ ଏତ୍କି ଲୋକ୍ ପସନ୍ଦ କରୁଛନ୍, ଏତ୍କି ଦୁରିଆନୁ ଅର୍ଡର କରୁଛନ୍ ଯେ ମୁସ୍କିଲ ହେ। ଏଟା ଦେଖୁନ୍ ଆଁଚଲ, ଏଟା ବି ଦେଖୁନ୍ କେତେ ବଢ଼ିଆ। ଆପଣମାନେ ବି ଯଦି ଚାହୁଁଛନ୍ ସମ୍ବଲପୁରୀ ଶାଢ଼ୀ ନେବାର୍ ଲାଗି ବେଲେ ଆପଣମାନେ ନେଇପାରବେ ଏଇ କଲେକ୍ସନ ମାନେ। 5100। 5100 ଟଙ୍କାରେ ରାମା ଗ୍ରୀନ୍ କଲରରେ ଦେଖୁନ୍, ରେଡ୍ ଧଡ଼ି ଆଁଚଲରେ ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ତାପରେ ଦେଖମା, ଚୂଡ଼ା ଧଡ଼ିରେ ଅଛେ ଦେଖୁନ୍, ଏଟା ପିଙ୍କ କଲର ଆଉ ବ୍ଲୁ କଲର କମ୍ବିନେସନରେ। ଏଟା ଦେଖୁନ୍। 4900। ମାତ୍ର 4900 ଟଙ୍କାରେ ଆପଣମାନେ ନେଇପାରବେ କଲେକ୍ସନ। ବହୁତ ହି ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା। ତାରପରେ ଦେଖମା। କଫି ଆଉ ରେଡ୍ କଲର କମ୍ବିନେସନରେ ଅଛି। ବହୁତ ହି ସୁନ୍ଦର ଲାଗବା। ଏ ଦେଖୁନ୍ ଆଁଚଲ। ଆଉ ପୁରା ୟୁନିକ୍ ଲାଗବା। ବହୁତ ୟୁନିକ୍। ଲାଗବା। ଡିଜାଇନଟା ୟୁନିକ୍ ଲାଗବା। ୟୁନିକ୍। 5000 ଟଙ୍କା ଆସବା। 5000 ଟଙ୍କାରେ ଦେଖୁନ୍। ମାତ୍ର। ମାତ୍ର 5000 ଟଙ୍କାରେ ବହୁତ ହି ବଢ଼ିଆ ୟୁନିକ୍ କଲର କମ୍ବିନେସନରେ। ତାରପରେ ଦେଖୁନ୍, ଏଟା ତ ଦେଖୁନ୍ କେତେ ସଫା ବୁନା ହେଇଛେ ଯେ, କେତେ କ୍ଲିୟର ଦିଶୁଛେ ଦେଖୁନ୍ ଶାଢ଼ୀଟା। ସ୍କର୍ଟ ବର୍ଡରରେ ଅଛେ। ମାଛ ବର୍ଡର ଥାଇକରି। ଏଟା ଆଁଚଲ, ମାଛ ଧଡ଼ିରେ ଫେର୍ ବ୍ଲାଉଜ ପିସ୍ ଆସବା। ଏଟା ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। 5300। 5300 ଦେଖୁନ୍, ମାତ୍ର 5300 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ସମ୍ବଲପୁରୀ ଶାଢ଼ୀ ଗୁଟେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଟେରାକୋଟା ପରଭା ଡିଜାଇନ। କଲରଟା ମସ୍ତ ହେଇଛେ। ଏଟା ଦେଖୁନ୍। ପର୍ପଲ ଆଉ ବ୍ଲୁ କଲର କମ୍ବିନେସନରେ ଆସବା। ଆଉ ଏଟା ରେଟ୍ ରହବା 5000 ଟଙ୍କା। ଓନ୍ଲି 5000ରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ, ସୁନ୍ଦର କଲେକ୍ସନ। ତାପରେ ଦେଖମା, ଟେରାକୋଟାର ଚକ୍ର ଡିଜାଇନ। ଏଟା ଦେଖୁନ୍। ପ୍ୟାରଟ ଗ୍ରୀନ୍ ରେ ବ୍ଲୁ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ଆଉ ଏଇଟା ଆସବା 5100 ଟଙ୍କା। 5100, 100 ଦେଖୁନ୍, 5100 ଟଙ୍କାରେ ଆପଣମାନେ ନେଇପାରବେ। ଯେନ୍ ଶାଢ଼ୀ ଦେଖବେ ସବୁ କିଛି ନା କିଛି ନୂଆ ରହୁଛେ, ଆଉ ସବୁ ଶାଢ଼ୀ ପୁରା ପସନ୍ଦ ଲାଗିବ। ଦେଖୁନ୍, ସବୁ ଶାଢ଼ୀନୁ ଅଲଗ ଅଲଗା। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ବି 5000 ଟଙ୍କା ଆସବା। ଏଇଟା ବି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍। ଆଜି କେନ୍ସି ଶାଢ଼ୀ 6000 ଡେଗି ନା ପାରଲା ନେ। ନାଇଁ, ଗୁଟେ ଦେଖା ହେଇଛି 6500ର। ଗୁଟେ ଖାଲି। ଗୁଟେ। ମିଷ୍ଟେକରେ ପଲେଇ ଆସିଛି। ନା ତ 6000 ଭିତରେ ହିଁ ସବୁ। ମାନେ 6000 ଭିତରେ ରଖବାର। ଆଜିର ଟାଇଟଲ ବି ସବୁ 6000 ଭିତର ଶାଢ଼ୀ ହିଁ ରହବା। ଦେଖୁନ୍, ଆଜିର କଲେକ୍ସନ ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଇଟା ବି ଗୁଟେ ଦେଖୁନ୍, ରାମା ଗ୍ରୀନରେ ବ୍ଲୁ ଧଡ଼ି ଆଁଚଲରେ ଅଛେ। ତାର ଆଁଚଲ ବି ବଢ଼ିଆ ଦେଇଛେ। ଦେଖୁନ୍ ଆଁଚଲ। ଏଟା ତାର ପୁରା ବଡି ଦେଖୁନ୍, କେତେ ସୁନ୍ଦର ଦେଇଛେ ଦେଖୁନ୍। 4900। ମାତ୍ର 4900 ଟଙ୍କା ଦେଖୁନ୍, ଏଇ ସୁନ୍ଦର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଆପଣମାନେ ନେଇପାରବେ, ଯେନ୍ଟା କି ଅନଲାଇନ ବି, ଅଫଲାଇନ ବି। ଆଉ ଗୁଟେ ରିକ୍ୱେଷ୍ଟ ହେ, ରିକ୍ୱେଷ୍ଟ କହେମା, ଆପଣମାନେ ବହୁତ ଲେଟରେ ଅର୍ଡର କରବାର ଲାଗି ଯାଉଛନ୍, ଯେନ୍ଟା କି ଆମକୁ ମାନେ ଦେବାର ଲାଗି ଅସୁବିଧା ହଉଛେ। କାଏଁଥିର୍ ଲାଗି ଚାର୍ ପିସ୍ ପାଞ୍ଚ ପିସ୍ ଲେଖା ଆସିଛି, ସବୁ ଷ୍ଟକ୍ ଆଉଟ୍ ହେଇଯାଉଛେ। ସେଥିର୍ ଲାଗି ରିକ୍ୱେଷ୍ଟ ହେ, ଯେନ୍ ମାନଙ୍କୁ ଦରକାର, ଟିକେ ଜଲ୍ଦି ହିଁ ଜଲ୍ଦି ଅର୍ଡର କରିଦଉ। ଷ୍ଟେପଟା ନେବେ। ପଛେ ମନା ମନା କରବାର ଲାଗି ଆମକୁ ଖରାପ ଲାଗୁଛି। ଖରାପ ବି ଲାଗୁଛି, ତାହାକୁ ବି ଶୁନବାର ଲାଗି ଭଲ ବି ନାଇଁ। ଆଉ ଗୁଟେ ଜିନିଷ କହିନେମା, ଆମେ ସେ ଶୋରୁମ ଭଳିଆ ଯେତେ ସେତେ ପ୍ରାଇସ୍ ନେଇକିରି 40%, 30% ଡିସକାଉଣ୍ଟ ନାଇଁ ଦେବା। ପ୍ରାଇସ୍ ଫିକ୍ସ ଥିସି। ପ୍ଲିଜ ବାର୍ଗେନିଂ ନାଇଁ। ନାଇଁ କରବେ। ଦେଖୁନ୍, ଏଇଟା ହେଲା ବେଷ୍ଟ ପ୍ରାଇସ୍ ଆଉ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଯାହାକୁ ଦରକାର ଜଲ୍ଦି ହିଁ ଟିକେ ଅର୍ଡର କରୁନ୍ ୟା ଆପଣମାନେ ଭିଜିଟ୍ କରୁନ୍ ବରଗଡ଼ ଜର୍ଜ ହାଇସ୍କୁଲ ଖେଲ ପଡ଼ିଆ ପାଖେ ନିହାରିକା ମେନ୍ ନାନୀଙ୍କର ଦୁକାନ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ଅର୍ଡର ହେଲା, ଆଡ୍ରେସ୍ ହେଲା, ତାଙ୍କର ନମ୍ବର ଦିଆହେଇଛେ, ସେଠି କଲ୍ କରିକି ଆପଣମାନେ ବୁଝିପାରବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା। ଜୟ ମା ସମଲେଇ।